ଠିକ୍ କରାହେଇଛେ ନା ଯେ। ଇଟା ବି ଯେତେ କୁଆ। ଲୋକ୍ ବସିଥିଲା, ଲୋକମାନେ ଆସ ସବୁ। ଲୋକ୍ ଦେଇଥିଲା, ଏନ୍ତା କରି ଶିଖିଲେ ଥିଲା। ରହିଯିବା ନା। ରହିଯିବା ଆଜ୍ଞା, ସାରା ଭାରତ ସାରା ଏଟା ଘୁମିଯିବା। ୟୁଟ୍ୟୁବ୍ ତି ଦେମୁ ଛାଣି। ନାଇଁ, ୟୁଟ୍ୟୁବ୍ ତି ଦେମୁ ଛାଣି, ଲାଇକ୍ ଆଉଥିବା। ବନ୍ଦ ନାଇଁ କରବ, ଏଟା ଫିଟା ଫିଟି କରବ, କେନ୍ତା କରବା, ସେଟା ବି ଛାପିବା। ଆଜକାଲ ମୋବାଇଲର ହେଲା ନା। ପାଖକେ ଗଲେ ଠିକ୍ ହେବା। ଆଗକେ ଟିକେ ଯା। ସେନ୍ଦୁର ପକାଲୁ ରେ ବାବୁ, ନାଇଁ ପକାବାର। ମଦ ଦେ ତାଲିଆ ନାଇଁ ଛିରେ ର। ଦିଅ, ମଦ କେନ୍ ଲଗା ଛିରି? ଯା ରେ, ଗୀତ ମାଲେ ଏଟା କର। ଦୁରୁନ୍ ଟିକେ, ଭକା ଦୁରୁନ୍ ଆସବା। ଦୁରିଆନୁ ଘିଚ ଯେ, ଲୋକ୍ ବାକ୍ ସବ୍ ଆସତ୍ କି ନାଇଁ? ମନ୍‌କେ କେନ୍ ରଖିଦେ, ନେଲ୍ ପିଇ ଦିଅ ଫେନ୍ ଗୁଟେ। ଏ, ଧାର୍ ଜାଗା ଥି ଫିକ। ଧାର୍ ନାଇଁ, ଧାର୍ ନା ଗୋ। ପାନି ଦେ। ପାନି ଦିଅ ଗଙ୍ଗା ଭିତରେ। ପାତି ହେବା, ହେଥିର୍ ଲାଗି ଘିଟି କରି ଦିଅ ବୋଲଛେ ମୁଇଁ। ନାଇଁ, ଧାର୍ ଯିବା, ସବୁ ଯିବା, ହେଟା ଯିବା, ଧାର୍ ଯିବା ସବୁ। ଅଲଗା ଫିକ୍। ଧାର୍ ତ ନା ବାବୁ, ହେଟା ପାତି ହେବା ତ। ପାତି ହେବା ରେ ବାବୁ ରେ। ଇଟା ପକେଇ ଦେ। ହେ ଭଟା ଟିକରେ ଆକଲା ଲୋ ଭାଡ଼ କରିକେ ବେଟି ଆନଛେ ତାର ବସ୍ତା। ମା ଗିଆ ମାନି ଗୁଟେ ଆନଲା ରେ, ବାଟେ ଦେଲା ପକେଇ। ବାଟେ। ପାନି ନି ପକାବ। ପାନି ନି ପକା, ଏଇଟା ପକା। ପାନି ନି ପକା। ସେ ଗାଡ଼ର ସେ ବାଟ ପକେଇ। ଯିବା, ଯିବା, ଯିବା। ପାନି ବି ତ ଶୁଖି ଯିବା। କେନ୍ ଲଗେ ପକା, ପାନି ନି ପକା। ଖାଲି ମାଟି ହେବା। ହଁ, ହେଲା, ପକେଇ ଦେ। ଧାର୍ ଆଇଲେ ଖନେ ଦୁଇ ଉଲା ବାହାର। ନେବା ପାନି ନି ଆସେ। ଯେତେବେଲେ ତ ଆସବା। ଖାଲ ଟାକା ଉଲା। ଖାଲି ପାଟି, ଖାଲି ପାଟି। ଖାଲି ତ ସବ୍ ଦେବା। ମୋର ନାଇଁ ହେବାର, ଦେଖ ରେ। ମୁଁ ଗୋଟେ ହେଟା ଫିକ୍ସ। ଯା ରେ, ଯା ରେ, ଯା ରେ। ଚଲେଇ ଥା ନା, ତୋର ମୋବାଇଲ ଚଲେଇ, ଚଲେଇ ଥା ନା। ନାଇଁ ଚଲାବାର। ଏ ଘିଦମା, ତୋର ହେ ମଦ ପକେଟ ଆବା ଦେଖ। ମଦ ପକେଟ ଆବା, ଘୁଚା ଭିତରେ ଥୋଇ ଦେ। ଘୁଚା ଦେଖ। ମନ୍ତି କରି ଏମିତି କାମ କରୁଛ ବୋଲେ। ଆଦିବାସୀ ମାନେ ବରବେ। ଆଦିବାସୀ ମାନେ ବୋଲେ। ହଁ, ସବୁ ଲୋକ। ଗଙ୍ଗା, ଗଙ୍ଗା ବୋଲଛେ ତ ହେଟା ଖାଇ ଦେବା ଗଙ୍ଗା। ଇଟା ତ ଗଙ୍ଗା। ଗଙ୍ଗା, ଆରେ ବାବୁ, ଯାର ପଇସା ପତର ଥିଲେ ଏଟା ବୁଲି ଯିବା, ବୁଲି ଯିବା। ପାନି ତ ଗଙ୍ଗା କେ ଯାଉଛି। ଖର୍ଚ୍ଚା କରିଯିବା। ତାର ଭିତରେ। ଗଙ୍ଗା। ଚଲ, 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 ଚଲ। ତୋର ହାତ ଘୁଚା ରେ। ତୋର ହାତ ଘୁଚା। ଯା, ନେ, ନେ, ଯା। ଛୁଆ ଲୋକ୍। କୁଆଡ଼େ ନେଲେ ଯେ ବୁଢ଼ା ଆୟ, ରାତି ହେଲା କେଁ ଗୋ? ନା, ନା। ଇବାଟେ, ଇବାଟେ, ହଁ, ନା ରେ। ନା, ଲାଷ୍ଟ ନା। ନା, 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 ନା। ନେ ଆର୍ ହେନେ ସରବା ସେ କୁଲା ସାଙ୍ଗେ କୁଲାକେ ଦେବୁ ହେନେ ଛାଡ଼ି ଆରେ। ଚାପି ଦିଥା ଲାଖଟା ରଖିଥିଲି। ହେଟା ଗୁନିଆ ଲୋକ୍ ଥିଲେ, ଇ ଶଲା ଏଇଟା ଜଗା। ଦେଖମି ଗା ବନେ ଆରୁ। ହେନ୍ତି ତ ଆମର ସେଇ କପଡ଼ା ଲତା ଟିକେ ହାଡ଼ ଖନେ। ହଁ, ହନ୍ତି ନି ବଏଲା କେଁ, ହାଡ଼ କେ ଆନଲା ରଖଲା କେଁ, ହାଡ଼ କେ ଆନିକରି ରଖଲା କେ ସେ ଭବିଷ୍ୟତରେ ସେ ଧରବାକେ ତାର ନିନ୍ଦା ହେଇଛେ, କର ହେଇଯାଉଛି। ସେଟା ଅଲଗ ବଲ। ନାଇଁ, ସେଟା ବହରାଲା ଥିଲେ। ହଏ, ହାଡ଼ ଆନଲା କେଁ। ମାଲେ ଥିଲା ହେଲେ। ହଏ, ଯେ ଲୋକ ଆନଲା, ହାଡ଼ କନ ଥିଲା ଯେ। ମେ ଧରି ଆରେ। ହାଡ଼ ନିମି ବୋଲି ଆନଥିଲା। ତିନି ଠିକ୍ ମାରିଥିଲେ। ଦେ, ଦେ, ହେଟା ଦେ ପାରେ। ଟୁକିଲ ଲୋକକେ ହାଡ଼ ଆନିଛେ ଦେଖୁନ୍। କେନ୍ ଏଇଟା? କେନ୍? ଏଇ ଲୋକ୍ ଧ, ତା ଟୁକିଲ ମଲା ଯେ, ହାଡ଼ ଆନିଛେ ମୋର, ଏଇ, କୁଲ ବଂଶ, ଧନବନ୍ତୀ। କୁଲ ବଂଶ ଉଜ୍ଜଳ କରବା ବୋଲି କରି। ହଏ, ହଏ। ଗଲା ତ ଗଲା। ହାଡ଼ ଆନିକରି କୁଆଁରୀ ଯାଉଛେ, ତାକେ ସମାଜ। ବାବୁ ଟିକେ ଦିଏ। ଅନ୍ଧାର ହେଇଯିବା। ତାର ମଞ୍ଜିଆ କକାର ପୁଅକେ, ସେ ଯେନ୍ତା କରି ଉସ୍କି ହେଇଥିଲେ ଲାଗେ, ସେନ୍ତା କରି ଧରଲେ ପୁରା ଜୀବନ ନିଗଲା। ଶାଲି ବଟ ତ ନାନଲା ମରିଗଲା। ସେ ଡଙ୍ଗରେ ମାରଲେ ଯେ। ନାଇଁ, ସେ ରେ ବେଡ଼ା ଡଙ୍ଗରେ। ହଁ। ରାତ ମାଗିଥିଲା। ରାତ ମାଗିଥିଲା। ଲୁଧର ଟୁକୁରି। ଲୁଧର ଟୁକୁରି। ସେ ଉସ୍କି ହେଲା, କେନ୍, ଉସ୍କି ହେଲା। ପୁଣା ବୁଲା କେନ୍ ପିଲା ସମୟଟା ଦେବାର ଲାଗି। ହଁ, ସେ ବାଇ ନାତେନ କେ। ହଁ। ସେ ବାଇ ନାତେନ ମଲା କେ। ହଁ, ହଏ, ଉସ୍କି ହେଲା ରାତ, ଉସ୍କି ହେଲା। ରାତ ଘରେ ମାଗିଥିଲା। ରାତ ଘରେ ମାଗିଥିଲା। କେବେ ଏଇଟା? ପରୁ। ଏ ବର୍ଷେ ରାତୁର ପିଲା ବହରା ହେଇଯାଉଥିଲା ରେ ଭକୁଆ ମାନେ। ଟୁକିଲ କେ ନି ଦେଲୁ ଯେ ଥିଲା। ଏକଲା ଲଗ ଲଗ ଶୁଇଛେ। ଏଟା ଅଛି, ରାପି ଦେ ଭଲ କରି। ରାପି ଦେ। ଖୁଲା ଖୁଲି ନେବୁ, ଫିକି ଦେବାର, ଛାଡ଼ି ଦେବାର, ଫିକି ଦେବାର। ନା, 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 ଆର୍ କେନ୍ତେ କହୁଛୁ? ହଁ, ଜାମ ବାବା ନା। ଖୁଲା ତ ଏଇ ଲୋକ ଖାପି ଦେବ। ହେ ଧାରେ ଫିକବୁ ଆର୍ ଭାଗି ଆଇବୁ ନା। ଦେଖ ରେ, ବିସି। ହେଲୋ, ଗଦା, ଏଇ ଗଦା ଦେ। ଗଦା, ଗରମ ଅଛି। ଏଇଟା ଗଦା ନାଇଁ ନା? ନାଇଁ, ନାଇଁ, ନାଇଁ ଉଲ୍ଟା ନା। ସବୁ ଥିବା, ଟିକେ ଦେ। ସକଲି ଦେ ଯେ ଗଦା ବାଗିର ହୋ। ଗଦା ବାଗିର ହୋ, ଟିକେ ଘିରି ଦେ ଯେ ଜାମ ଡାଲ। ଏ, ମୁଡ ପାକେ ଦେ, ମୁଡ ପାକେ ଦେ, ମୁଡ ପାକେ ଦେ। ରେ, ବନ ଗଦା ଖଣ୍ଡେ ହୋ। ଖୁରଲ। ପୁଞ୍ଜି ଥୁଆ ନା। ସେ ବାଟେ, ସେ ବାଟେ ମାର। ଏ ବାଟେ ଆରେ ହେନଟା ଖଣ୍ଡେ ଖୁରଲି ଦେ। ହେବା କେଁ, ଆରେ ବନେ ଆଡ଼ିକି ଫୁଟ ଗୁଟେ ହେଲେ ହଲ୍ ବଲଦ ଖାଇକି ଗୁଟେ ଦିନେ ମାରିଦେବେ। ନିୟମ ନୀତି କରିଦେଲେ। ଜାମତାଲ କେ ଗାଡ଼ି ଦେନା। ଡିବି ମାନେ ସବୁ ଉପରେ ଦେ। ଗାଡ଼ି ଦେନା। ଏ ଡିବି କେ ତରାତି। ଏ ଡିବି କେ, ଡିବି କେ। ତରାତି। ସୁତା ଗୁରା ହେଲା ନା? ନାଇଁ। ଡିବି ତି ନାଇଁ ଗୁରା ହେଲା। ହଁ, ଚାଲ।